ଜୁହାର, ଆର୍ଟ ୱାର୍ଲଡ ଅଫ୍ ଗାର୍ଗୀକେ ସମସ୍ତଙ୍କୁ ସ୍ୱାଗତ। ଆଜି ଭିଡିଓର ଷ୍ଟାର୍ଟିଂରୁ ହିଁ କାଲିଆର ଦର୍ଶନ ଟିକେ ମିଲିଗଲା। ଦର୍ଶନ କାଇଁଥିର୍ ଲାଗି ମିଲଲା? ଦେଖୁନ୍, ଗୁଟେ ମାଲଟେ ମଖା ହେଇଛେ ମହାପ୍ରଭୁକେ, ତୁଲସୀ ସାଙ୍ଗେ ଗେଣ୍ଡୁ ଫୁଲ ମିଶିକରି, ଆଉ ଏଡ଼କି ଲମ୍ବା ମାଲଟେ ଯେ ତିନ୍ହି ମହାପ୍ରଭୁକେ ପହଞ୍ଚିଛେ। ଇନେ ମୁଇଁ ଇଟା ଦେଇ ଆମର୍ ଭଗବାନଙ୍କର ଫଟୋ, ମାନେ ମୂର୍ତ୍ତି ହଉଛନ୍ ପାତାଳୀ ଶ୍ରୀକ୍ଷେତ୍ରର ଜଗନ୍ନାଥ ମହାପ୍ରଭୁ। ଆଉ ଇ ମହାପ୍ରଭୁର ତିନ୍ହି ମହାପ୍ରଭୁକେ ପହୁଞ୍ଚାବାର୍ ଲାଗି ହେଲେ ମିନିମମ୍ 3 ମିଟରିଆ ମାଲଟେ ନାଇଁ ହେଲେ ନାଇଁ ପହୁଞ୍ଚେ। ଦାରୁ ବ୍ରହ୍ମ ବୋଲେ ସତର ଦାରୁ ବ୍ରହ୍ମ। ତ ସେଥିର୍ ଲାଗି ଫୁଲ୍ ତୁଲସୀ ଟିକେ ସଫିସିଏଣ୍ଟ ନାଇଁ ହେଲେ ମାଲ ଦେବାର ସାହସ କରି ନାଇଁ ହୁଏ। ତ ମୁଇଁ ଆଜି ଭାବଲି ଫୁଲ ଆଉ ତୁଲସୀ ଦୁହିଟାକେ ମିଶେଇକିରି ଗୁଟେ ମାଲ ଗନ୍ଥା ହେବା। ତ ବାରିଆଡ଼େ ମା ବାପା ଯତନ କରିକିରି ବହୁତ ସୁନ୍ଦର ମେଣ୍ଟେନ୍ କରିଛନ୍। ଆରୁ ଆମର୍ ଗେଣ୍ଡୁ ଫୁଲ ବି ସଫିସିଏଣ୍ଟ ଫୁଟୁଛେ, ତୁଲସୀ ଗଛ ବି ବହୁତଟେ ଅଛେ। ତ ଫୁଲ୍ ତୁଲସୀ ଦୁହି ଜାନକୁ ମିଶେଇକିରି ଗୁଟେ ମାଲ ଗନ୍ଥବାର ଆଇଡ଼ିଆ ମୋର୍ ମାଇଣ୍ଡକେ ଆସ୍ଲା। ଇତାର ଆଗରୁ ଗୁଟେ ଭିଡିଓ ଅପଲୋଡ କରିଥିଲି, ତୁଲସୀ ମାଲ କେନ୍ତିକିରି ଗନ୍ଥା ହେସି, ସେ ଟେକ୍ନିକଟା ସେଥିରେ ଡିଟେଲରେ ମୁଇଁ ବୁଝେଇଥିଲି, ସେ ଲିଙ୍କ ବି ଦେଇଦେମି ଏଥିରେ। ଆମେ କେନ୍ତିକିରି ବିନା ସୁଜିରେ ତୁଲସୀ ମାଲ ଗନ୍ଥି ପାରମା। ଇଥିରେ ଅଲଗା କାଣା ଅଛେ, ସେଥିରେ ମୁଇଁ ଟେକ୍ନିକକେ ଅନଲି ଫୋକସ୍ କରିଥିଲି। ଇଥିରେ ସୁନ୍ଦର କେନ୍ତା ଦିଶବା ତୁଲସୀ, କେନ୍ତିକିରି ଗୁଭା ଦିଶଲେ, ଆକ୍ଚୁଆଲି ତୁଲସୀ ମାଲଟା ଗୁଭା ନାଇଁ ଦିଶବା ବୋଲେ ହେତ୍କି ଭଲ୍ ନାଇଁ ଲାଗେ। ତ ସେଥିରେ ମୁଇଁ କାଁ କରିଥିଲି, ଗୁଟେ ଗୁଟେ ତୁଲସୀ ଉପରେ ଗୁଟେ ତଲେ ଗୁଟେ ଦେଇକିରି ଟେକ୍ନିକଟାକେ ବୁଝେଇଥିଲି। ଇନେ ମାଲ ଗୁଭା କେନ୍ତି ଦିଶବା, ଆମେ ଉପରେ ଦୁଇ ଦୁଇଟା, ମାନେ ଉପରେ ଦୁଇଟା ତଲେ ଦୁଇଟା ଦେଲେ ବି ଚଲବା। ମୁଇଁ ଇନେ ନେଇଛେ ତିନ୍ ତିନ୍ଟା, ଉପରେ ତିନ୍ଟା ତୁଲସୀ, ତଲେ ତିନ୍ଟା ତୁଲସୀ। ତ ତିନ୍ ତିନ୍ଟା ନେଲା ପରେ ତଲୁ ଗୁଟେ ରାଉଣ୍ଡ, ଉପରୁ ଗୁଟେ ଫାସ, ମାନେ ଦୁଇଥର ରାଉଣ୍ଡ ହେଇଗଲା ପରେ ତୁଲସୀ ସିକ୍ୟୋର ହେଇକିରି ରହିଯିବା। ଯେ ଟେକ୍ନିକଟା ବୁଝବାକେ ଚାହୁଁଛନ୍, ପ୍ରିଭିୟସ୍ ଭିଡିଓ ଦେଖିଦେବେ, କ୍ଲିୟରଲି କୁହାହେଇଛେ ସେଥିରେ। ତ ଏନ୍ତିକିରି ଆମର୍ ହାତେ ଯେତ୍କି ଧରବା, ଆମେ ମାଲ ଗନ୍ଥତେଲ୍ ଯିମା। ଡିପେଣ୍ଡ କରୁଛେ ଫୁଲ କେତେ ଅଛେ, ତୁଲସୀ କେତେ ଅଛେ। ମୁଇଁ ଇ ମାଲରେ କାଁ କରିଛେଁ, ତୁଲସୀକେ ଜହ ଦେଇଛେଁ ଆଉ ମଝି ମଝି ଦୁଇ ଦୁଇଟା ଗେଣ୍ଡୁ ଫୁଲ ଦେଇ ଦେଇ ଯାଇଛେଁ। ପ୍ରୋପୋର୍ସନଟା ଆମେ ଆମର୍ ହିସାବରେ ବଦଲେଇ ପାରମା। ଯଦି ଫୁଲ ଜହ ଅଛେ, ଫୁଲ୍ ଜହ ଦେଇକିରି ତୁଲସୀ ମୁଠେ ମୁଠେ ଦେମା। ଯଦି ତୁଲସୀ ଜହ ଅଛେ, ତୁଲସୀ ଜହ ଦେଇକିରି ଫୁଲ୍ ଦୁଇ ଦୁଇଟା ଦେମା। ଏବେ ସେ ସୂତାରେ ମୁଇଁ ବଡ଼ ସୁଜିଟେ ଆଟାଚ୍ କରିଛେଁ। ଦେଖୁନ୍, ସୁଜିଟା ଦେଖାଲି, ଏଥିରେ ସୁଜି ଲାଗିଛେ ଆଉ ସେ ସୂତାରେ ମୁଇଁ ଗନ୍ଥତେଲ୍ ଯାଉଛେଁ। ଯେତେବେଲେ ଆମର୍ ତୁଲସୀ କମ୍ପ୍ଲିଟ୍ ହେଇଯିବା, ତାପରେ ଆମେ ସେଇ ସୁଜିରେ ଗେଣ୍ଡୁ ଫୁଲକେ ଗନ୍ଥମା। ତ ମୁଇଁ ତୁଲସୀ ଗନ୍ଥଲି। ତୁଲସୀ ଗନ୍ଥି ହେଇ ସାରଲା ପରେ ଫୁଲ ଆଡ଼କେ ଯିମା। ଧ୍ୟାନ ସେ ଦେଖୁନ୍ କେନ୍ତିକି ଗନ୍ଥୁଛେଁ। ଇନେ ଅବଶ୍ୟ ଟେକ୍ନିକ୍ ବୁଝି ନାଇଁ ହୁଏ, ଇନେ ମୁଇଁ ତୁଲସୀ ଗନ୍ଥତେଲ୍ ଯାଉଛେଁ। କାଁ କରି ବୋଇଲେ ମତେ ବହୁତ ବଡ଼ଟେ ମାଲ କରବାର ଅଛି। ମୁଇଁ କହିଥିଲି 3 ମିଟରିଆ ମାଲ ନାଇଁ ହେଲେ ମହାପ୍ରଭୁକେ ନାଇଁ ପୁରେ। ତ 3 ମିଟରିଆ ମାଲ ବନାବାର୍ ଲାଗି ସେତ୍କି ଫୁଲ୍ ତୁଲସୀ ବି ଦରକାର। ତ ମୁଇଁ ତୁଲସୀ ଯେହେତୁ ଆମର୍ ବାରିଆଡ଼େ ବହୁତଟେ ଅଛେ, ତୁଲସୀର ପ୍ରୋପୋର୍ସନକେ ଜହ ରଖିକିରି ଗନ୍ଥିଛେଁ। ଇହାଦେ ଦେଖୁନ୍, ସେ ଯେନ୍ ସୁଜି ଆମେ ଗଲେଇଥିନା, ସେଥିରେ ଫୁଲ, ବଡ଼ ବଡ଼ ଫୁଲ ବାରିଆଡ଼ଟା। ତ ବଡ଼ ବଡ଼ ଫୁଲକେ ଆମେ କାଁ କର୍ମା, ମୁଇଁ ଦୁଇଟା ଫୁଲ ନେଇଛେଁ, ସୁଜି ଲାଗିଛେ, ତୁଲସୀ ଉପରେ ଏକା ସୁଜି ଫେର୍ ଇନସର୍ଟ କରାହେଲା। ସୁଜି କହୁଛେଁ, ଫୁଲକେ ଆମେ ଭିତରକେ ଗନ୍ଥଲା। ଏବେ ଦୁଇଟା ଫୁଲ ଗନ୍ଥି ସାଇଲି, ଇନୁ ଏକା ସେଇ ସୂତାକେ କଣ୍ଟିନ୍ୟୁ କରିକିରି ଇନୁ ତୁଲସୀ ଗନ୍ଥମା। ଯଦି ଆମେ ଇନୁ ଗନ୍ଥି ନାଇଁ ପାରୁଛୁଁ, କିଛି କଥା ନାଇଁ, ଇନୁ ସୂତା ଛିଡ଼େଇ ଦେମା, ଫେର୍ ଅଲଗା ଜାଗାରେ ତୁଲସୀ ଗନ୍ଥିକିରି ଦୁହି ସୂତାକେ ଯୁଡ଼ି ଦେଲେ ବି ମାଲ ନାଇଁ ଖୁଲେ। ମୁଇଁ ଇନୁ କାଣା କରୁଛେଁ, ଆଉ ସୂତା ନାଇଁ ଖୁଲବା, କେତେ ଥର ଥର କରି କର୍ମା, ତୁଲସୀ ଗନ୍ଥା କଣ୍ଟିନ୍ୟୁ ହେବା। ଯେନ୍ତା ପ୍ରୋସେସ୍ ଚାଲୁଥିଲା, ପହେଲା ତୁଲସୀ ଟିକେ ଦେଇକିରି ତାପରେ ଫେର୍ ଫୁଲ ଗନ୍ଥା ଷ୍ଟାର୍ଟ ହେବା। ତ ମାଲଟା କମ୍ପ୍ଲିଟ୍ ହେଲା ପରେ ବହୁତ ବଡ଼ଟେ ମାଲ ହେଇଛେ, ଆର୍ ମତେ ଏଇଟା 2 ଘଣ୍ଟା ପାଖାପାଖି ଲାଗିଗଲା। 3 ମିଟରିଆ ମାଲ ବୋଲେ ଇନେ ଅଛେ କେଁ ଗନ୍ଥବାରଟା ବୋଇଲେ। ଗନ୍ଥି ସାରଲା ପରେ ଦେଖୁନ୍ କେଡ଼େଟେ ମାଲ ହେଇଛେ। ଆଉ ଇ ମାଲ ହିଁ ମହାପ୍ରଭୁକେ ଯେନ୍ ମଖା ହେଇଛେ, ସିଧା ବଳଭଦ୍ରଙ୍କନୁ ଆରମ୍ଭ କରିକିରି କାଳିଆ ତକ୍। ତ ଶିଖୁନ୍, ସମସ୍ତଙ୍କୁ ଶିଖଉନ୍। ଧନ୍ୟବାଦ।